ହ୍ୟାଲୋ ଫ୍ରେଣ୍ଡସ୍, ରାଧେ କ୍ରିଷ୍ଣା। ଫେର୍ ଗୁଟେ ମୋର୍ ମିନି ବ୍ଲଗ୍କେ ଚାଲ ଦେଖମା। ମୁଇଁ ଆଜି ଫେର୍ ମଗେଇଥିଲି ଗୁଟେ, ଆଜ୍ ମଙ୍ଗଳସୂତ୍ର ମୁଇଁ ମଗେଇଥିଲି, ହେଲେ କିନି ସେଥୁ ପୁରା ଚାରିଟା ବାହାରଲା। ଚାଲ, କେନ୍ତା ପୁରା ଛୋଟ୍ନୁ ବଡ଼୍ ତକ୍ ଅଛେ, ଦେଖମା ଚାଲୁନ୍। ଦେଖୁନ୍, ଆଜକା ମୁଇଁ ଏଇଟା କିନି ମିଶୋଥୁ ମଗେଇଥିଲି। ମିଶୋରେ ଏଇଟା ବେଲେ କିନି ଚାରିଟା ଏଇଟା ଦେଖେଇଥିଲା, ଦେଇଛେ କିନି ବୋଲଥିନି, ଚାରିଟା ଦେଇଛେ, ଦେଖଲି। ଦେଖୁନ୍, ଏଡ଼କି ଡବା ଗୁଟେ ଥୁ ଇଟା ବାହାରଲା। ବେଲେ କିନି ଗୁଟେ ଦେଖ, ସବୁ ବଢ଼ିଆ ଦିଶୁଛେ, ଇ ଗୁଟକ କିନି ପୁରା ଟିକେ କଲାମତି ବେଶୀ ନାଇଁ କିନି, କଲାମତି ଟିକେ ଥିଲେ ଭଲ୍ ଲାଗ୍ସି ଟିକେ। ଦେଖୁନ୍, କେନ୍ତା ବଢ଼ିଆ ଦିଶୁଥିଲା ନାଇଁ ହେଲ। ଇଥୁର୍ ପଦକ୍ ଟିକେ ଭଲ୍ ଲାଗଲା। ଆଉ ଇଟା ମାନେ ଦେଖୁନ୍, ଛୋଟ୍ ଛୋଟ୍ଟା ମାନେ ଏନ୍ତା ଡେଲି ୟୁଜ୍ କରବ ବୋଲେ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ପାଖୁ ଦେଖେଇ ଦଉଛେଁ, ଦେଖ ଇଟା, ଇଥୁର୍ ପଦକ୍ ଖାଲି ଭଲ୍ ଲାଗଲା। ଆଉ ଇଟା ମାନେ ଟିକେ, ଇଟା ତିନିଟା ଏକା ଭଲ୍ ଲାଗଲା ସବୁ। ଦେଖୁନ୍, ମଗାବ ବୋଲେ ବି ବହୁତ ବଢ଼ିଆ, ନିଜେ ବାଛି ବାଛି ବଢ଼ିଆ ମଗାବ। କେତେ ଦୁକାନ୍କେ ଯିବ ଫେର୍ ବୋଲସୁଁ। ଦେଖ, ଇଟା ଏଇ ବଡ଼ଟା କିନି ଖାଲି ପଦକ୍ ଟିକେ ଭଲ୍ ଲାଗଲା। ଆର୍ ଇଟା ମାନେ କଲାମତି ଟିକେ କମ୍ ଥିଲା। ଇ ତିନିଟା ବଲ ବୋଲେ ଭଲ୍ ଲାଗଲା, ଛୋଟ୍ ଛୋଟ୍ଟା ମାନେ। ଏନ୍ତା ଛୋଟ୍ ଛୋଟ୍ଟା ମାନେ ଡେଲି ୟୁଜ୍ କଲେ ଭଲ୍ ଲାଗ୍ସି। ଦେଖୁନ୍, କେନ୍ତା ଦିଶୁଛେ ମୋର୍ ମଙ୍ଗଳସୂତ୍ର ମାନେ ତିନିଟା, କେନ୍ତା ଶୋ ଦିଶୁଛେ ଦେଖୁନ୍ ଖାଲି ଟିକେ। ଭଲ୍ ଲାଗଲା କେଁ, କମେଣ୍ଟ କରବେ। ଦେଖୁନ୍।